ତ ହ୍ୟାଲୋ ଅଲ୍ ଓଡ଼ିଶା ଫ୍ୟାମିଲି, ନମସ୍କାର। ମୋର୍ ନାଁ ହଉଛେ ଭୂପତି। ଆଜ୍ ଫେର୍ ମୁଇଁ ନୂଆ ଭିଡିଓଟେ ନେଇକରି ଆଇଛେଁ ଆପଣମାନର ଲାଗି। ଆଉ ଆମର୍ ସରକାର ଆଉ ଗୁଟେ ଯୋଜନା ବାହାର କରିଛନ୍ ଯେ ପାଞ୍ଚଟା କି ଛଅଟା ବଡ଼େ ବଡ଼େ ହସ୍ପିଟାଲ ମାନେ ଏଖେନ୍ ମିଲବା ଲାଗି ଯାଉଛେ ଆମର୍ ଓଡ଼ିଶାନେ। କେନ୍ କେନ୍ ଜାଗାନେ ସେଟା ମିଲବା, ଦେଖ, ମୁଇଁ କହି ଦଉଛେଁ ଯେ ସେଟା ମିଲବା ଝାରସୁଗୁଡ଼ା, ବ୍ରହ୍ମପୁର, ସମ୍ବଲପୁର, ନବରଙ୍ଗପୁର, ଯାଜପୁର, ଏନ୍ତା କରିକରି ପାଞ୍ଚ ଛଅଟା ଆମର୍ ହସ୍ପିଟାଲ ବନବାର୍ ଅଛେ। ସେଟା ଆମର୍ ଭାରତ ସରକାର ଅର୍ଡର ଦେଇଛନ୍, ଆଉ ସେଟା ବନବା। ଆଉ ସେଟା ବନଲେ ମାନେ ଯେନ୍ ଆମର୍ ଛୋଟିଆ ଗରିବ ଦୁଖୀ ଲୋକମାନେ ଅଛନ୍, ସେମାନେ ସେଥିର୍ ସୁବିଧାର ଲାଭ ଉଠେଇ ପାରବେ, ଆଉ ସେ ସୁବିଧାର ଲାଭ ଉଠେଇକରି ଫ୍ରିରେ ମେଡିସିନ ପାଇ ପାରବେ, ଫ୍ରିରେ ମେଡିସିନ ଖାଇ ପାରବେ, ଫ୍ରିରେ ଇଲାଜ କରି ପାରବେ। ସବୁ ପ୍ରକାରର ସୁବିଧା ସେନେ, ବେଡ୍ ସିଷ୍ଟମ ସେ ହସ୍ପିଟାଲରେ ପକାଯିବା, ସବୁ ପ୍ରକାରର ମାନେ ସୁବିଧା ମିଲବା ସେନେ। ଆଉ ସେନେ ଯିବେ ଖାଲି, ଆଉ ସେନେ ଡାକ୍ତର ଦେଖାଲେ ମାନେ ସେନେ ଔଷଧ ଲେଖିଦେବେ, ଔଷଧ ଖାଲି ଧରିକରି ଆନିକରି ସେଟା କେତେବେଲେ ଖାଇବ, କାଣା କରବ, ହେନେ ଫୁଲ ଡିଟେଲ ବୁଝେଇଦେବେ। ସାଲାଇନ୍, ଇଞ୍ଜେକ୍ସନ ଯାହାଟା ବି ସେନେ ହସ୍ପିଟାଲରେ ଦେବେ, ଯେନ୍ସି ଜିନିଷଟା ବି ଦଉନ୍, ସବୁ ଫ୍ରି ଥି ମାନେ ହେବା, ଫ୍ରି ଥି ଇଲାଜ ହେବା। ତ ଇଟା ମାନେ ଇଟା ସରକାର ଭଲ୍ ନିୟମ କଲେ ବୋଲିକରି ଆମେ ଆଶା କରୁଛୁଁ। ଆଉ ଇଟା ଭଲ୍ ଆଏ, ଭଲ୍ ଆଗକେ ହେନ୍ତା କରୁ। ତ ଇ ଭିଡିଓ କେନ୍ତା ଲାଗଲା କହେବେ। ତ ନେକ୍ସଟ ପାର୍ଟ ମୁଇଁ ଆନିକରି ଆଇବି। ରହୁଛେଁ ମୁଇଁ, ଧନ୍ୟବାଦ।